ବର୍ଷା ମାସ୍ ହେଲେ ନିକେଁ ଏତେ ଦୁଃଖର୍ ଦିନ୍ ଥିଲା ସେଟା ନିକେଁ, ମୁଇଁ ନିକେଁ କହି ବି ନି ପାରେ। ନମସ୍କାର, ଜୟ ଜଗନ୍ନାଥ। ଲାଇଫ୍ ଅଫ୍ ପ୍ରମୋଦିନୀ ଚ୍ୟାନେଲ୍କେ ସ୍ୱାଗତ। ଆଜିକେ 6 ମାସ୍ ତଲେ ମୁଇଁ ନିକେଁ ଆମର୍ ପୁର୍ନା ଘରେ ଥିଲି। ଆରୁ ନିକେଁ ଏନ୍ତା ବର୍ଷା ମାସ୍ ହେବା ବେଲେ ନିକେଁ ଏତେ ଅସୁବିଧା ହେବା ଯେ ନିକେଁ କହେଲେ ନି ସରେ। କାଏଁ ଯେ ବେଲେ ନିକେଁ ଗୁଟେ ଗୁଟେ ଦିନ୍ ବର୍ଷା ହଉଥିବା ବହୁତ୍ ଜୋର୍ ଜୋର୍ ସେ, ଆରୁ ନିକେଁ ଆର୍ PHD ପାନି ନି ଆସେ। PHD ପାନି ନି ଆସ୍ଲା ବେଲେ ଘରର୍ କାମ୍ କେନ୍ତି କିନା ହେବା? ତ ନିକେଁ ମୁଇଁ ନିକେଁ ଫେର୍ ଲୋକର୍ ଘରକେ ବର୍ଷା ନେ ଭିଜି ଭିଜି ଗୁଟେ ହାତେ ଛତା, ଗୁଟେ ହାତେ ବାଲ୍ଟି ଧରିକିନା ପାଣି ଆନିଯିବି। ତାପରେ ନିକେଁ ଅଧା ରାତି ହେଇଥିବା, ବର୍ଷା ମାରୁଥିବା, ଆର୍ ନିକେଁ ମୋର୍ ଝିଅ କହେବା ଯେ ମମି, ବାଥରୁମ୍ ଯିବି ବଲବା। ବଏଲେ ନିକେଁ ଗୁଟେ ହାତେ ଛତା ଧରବି, ଆର୍ ଫେର୍ ନିକେଁ ତାକେ ବାଥରୁମ୍ ନେବି। କାଦୋ ମାଡ଼ି ମାଡ଼ି କରି ଛତା ଧରିଥିବି, ଆଡ଼େ ଗୁଟେ ହାତେ, ଏତେ ହଇରାଣ୍ ଯେ ନିକେଁ ଆଏଲା ବେଲକେ ନିକେଁ ପୁରା ଅଧା ଭିଜି ଯାଇଥିବି ନା। ଆର୍ କିଛି ଲୋକ୍ କହେସନ୍ ଯେ ନିକେଁ ବାସନ୍ ନିଜେ ମାଜସି, ଏଡ଼େ ବଡ଼୍ ଘରେ ରହୁଛେ, ବାସନ୍ ନିଜେ ମାଜସି, ନିଜେ କରସି, ନରିଆନ୍ ଗୁଟେ ନି ଲଗେଇବାର୍, ଲୁଭ୍ନିଟା ବଲସନ୍ ଯେ, ମୁଇଁ ସେମାନକେ କହିଦଉଛେଁ, ମୁଇଁ ଲୁଭ୍ନିଟା ନେଇ ସେ। ଦେଖ, ଧୀରେ ଧୀରେ ସବୁ ଜିନିଷ୍ ହେସି। ମତେ ଏବେ ନିକେଁ ଜରୁରୀ ନି ଲାଗ୍ବା ଯେ ନିକେଁ ମୁଇଁ ନରିଆନ୍ ଲଗାମି କି କାଁ କର୍ମି ବଲିକିନା। ତ ନିକେଁ ମୁଇଁ ହେଥିର୍ ଲାଗି ନରିଆନ୍ ନି ଲଗାବା। ଆମ ଘରେ ଚାର୍ ଜଣ୍ ରହୁଛୁଁ। ତ ନିକେଁ ମୋର୍ କେତେ ବାସନ୍ ଏନ୍ତା କରି ବାହାରି ଯାଉଛେ ଯେ ମୁଇଁ ନରିଆନ୍ ଲଗେଇବି? ଆର୍ ମୁଇଁ ତ ହାଉସ୍ ୱାଇଫ୍, ମୁଇଁ ଘରୁ ବାହାରକେ ଯିବାର୍ ନି ନା, ମୋର୍ ଘରର୍ କାମ୍ ମୁଇଁ ନିଜେ କରବି। ତ ମୁଇଁ ହେଥିର୍ ଲାଗି ନି ଲଗାବା, ନହେଲେ ଆର୍ କିଛି ନି। ମତେ ଯେବେ ଲାଗ୍ବା ଜରୁରୀ ଏ ମୁଇଁ ଲଗାବି, ତ ସେଦିନ ମୁଇଁ ଲଗେଇବି ନିହାତି ଭାବେ ନରିଆନ୍। ତ ନିକେଁ ଆପଣମାନକେ କହିଦଉଛେଁ, ସେ ପୁର୍ନା ଘରେ ଥିଲା ବେଲେ କେତେ ଅସୁବିଧା ନେ। ଏବେ ଅସୁବିଧା କିଛି ନି, ଏବେ ସବୁ ସୁବିଧା। ମତେ କିଛି ବେଲେ କିଛି ଅସୁବିଧା ନି ଲାଗ୍ବାର୍। ତ ନିକେଁ ସେ ବେଲର୍ କଥା ମୁଇଁ ଆପଣମାନର୍ ସାଙ୍ଗେ କେତେଟା ସେୟାର୍ କରିଦଉଛେଁ। ତ ନିକେଁ ଗୁଟେ ଗୁଟେ ଦିନ୍ ପାଣି ନି ଆସେ, ପାଣି ଆନବାକେ ପଡ଼ବା। ଆର୍ ନିକେଁ ଆମର୍ ଘର୍, ପୁର୍ନା ଘରର୍ ଉପର୍ ଟିକେ ସେ ମୁଡ଼କାରି ଭାଙ୍ଗି ଯାଇଥିଲା ଆମର୍ ରନ୍ଧା ଘରେ। ତ ଟିନ୍ ପଡ଼ିଥିଲା, ସେନେ ମୁଡ଼କାରି ଭାଙ୍ଗି ଯାଇଥିଲା। ତ ନିକେଁ ପୁରା ସଖାଲୁ ଉଠଲା ବେଲେ ପାଏନ୍ ପୁରା ଭର୍ତ୍ତି ହେଇଯାଇଥିବା ଆରୁ ବୁଇ ଯାଇଥିବା। ସଖାଲୁ ଉଠୁ ଉଠୁ ନିକେଁ ପାଏନ୍ ପୁରା ଆଘ ପୁଛବ, ତାପରେ ବାକି କାମ୍ କରବ। ବର୍ଷା ଭିଜି ଭିଜି ଏକା ଗାଧି ଯିବ ନା, ବାଥରୁମ୍କେ ଯିବାର୍ ନି ପଡ଼େ ନା, ପୁରା ସବୁ ପୁରା ସେନେ ଏକା ଭିଜି ଯିବ। ଆର୍ ନିକେଁ ହେନ୍ତି ଅସୁବିଧା ମାନେ ସବୁ ହଉଥିଲା। ତ ନିକେଁ ମୁଇଁ ଏବେ କାଏଁ ଅସୁବିଧା? ଏବେ କିଛି ଅସୁବିଧା ନି, ଏବେ ତ ସବୁ ସୁବିଧା ନେ ଅଛେ। ନିଜର୍ କାମ୍ ନିଜେ କରବାଟା କେଁଟା? ତ ନି ହେନେ ମୁଇଁ ହେଥିର୍ ଲାଗି ନି ନରିଆନ୍ ଲଗାବାର୍, ନି କରବାର୍। ଆର୍ ଘର୍ ପୁଛା କଥା ଯଦି ଯେନ୍ ମାନେ କହୁଛନ୍ ବେଲେ ମୁଇଁ ସେମାନକେ କହିଦଉଛେଁ। ଘର୍ ପୁଛବାର୍ଟା ହଉଛେ, ମୋର୍ ହଜବେଣ୍ଡ ବହୁତ୍ ମେହନତ୍